You're a superhero. So hello friends, welcome back to our new video. ତ ଯେନ୍ତା କି ଥମ୍ବନେଲ୍ ଆର୍ ଟାଇଟଲ୍ ଦେଖିନା ଜାନିଥିବ ହେନ୍ତା, ଆପଣଙ୍କର ଲାଗି ଗୁଟେ ନୂଆ ଅର୍ନିଂ ଆପ୍ ଆନିଛେଁ, ଯେନ୍ଥି କି ମାନେ ଭିଡ଼ିଓ ମାନେ ଦେଖିକିନା ଟାସ୍କ ମାନେ କମ୍ପ୍ଲିଟ୍ କରିକିନା ମାନେ ଅର୍ନିଂ କରିପାରବ। ଯେନ୍ ଟାଇମ୍ଟା ତମେ ୟୁଟ୍ୟୁବ୍ ସର୍ଟସ୍ ଦେଖିକିନା, ଇନଷ୍ଟା ରିଲ୍ସ ଦେଖିକିନା, ଫେସବୁକ୍ ଦେଖିକିନା ମାନେ ୱେଷ୍ଟ କରୁଛେ, ସେ ଟାଇମ୍ ଥି ମାନେ ହେନ୍ତା ଗୁଟେ ଆପ୍ ଆନିଛେଁ, ଯେନ୍ଥି କି ଭିଡ଼ିଓ ମାନେ ଦେଖିକିନା ଏନ୍ତା ହେ ଯେନ୍ ୟୁଟ୍ୟୁବ୍ ସର୍ଟସ୍ ଯେନ୍ ଭିଡ଼ିଓ ମାନେ ବାହାରସି, ହେ ଭିଡ଼ିଓ ମାନେ ଏଇଥି ଇ ଆପ୍ସ ଥି ମାନେ ବାହାରସି ବୋଇଲେ ହେଟାକେ ଦେଖିକିନା ମାନେ ଅର୍ନିଂ କରିପାରବ। ତ ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଏତ୍କି କହେବାର୍ କେ ଚାହୁଁଛେଁ କି ଯେନ୍ ମାନେ ଚ୍ୟାନେଲ୍ କେ ନୂଆ ଆଇଛ, ସେମାନେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍ କେ ଅଲ୍ ଥି ସିଲେକ୍ଟ କରି ରଖୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ସେ ଆପ୍ ର ନାଁ ହଉଛେ ଟିକ୍। ଟିକ୍ ଆପ୍ କେ ଓପନ୍ କଲା ବାଦ ଏଠିକା ମାନେ ଏନ୍ତା ଇଣ୍ଟରଫେସ୍ ଖୁଲବା। ଏନ୍ତା ଇଣ୍ଟରଫେସ୍ ଖୁଲଲା ବାଦ ତମକେ ମାନେ ଏନେ ଦେଖ, ଅପସନ୍ ମାନେ ଦେଇଛେ। ଗୁଟେ ଅଛେ ହୋମ୍, ତାରପରେ ଗୁଟେ ରିୱାର୍ଡ, ଗୁଟେ କ୍ରିଏଟ୍ ବୋଲିକିରି ଅପସନ୍ ଟେ ଅଛେ, ଗୁଟେ ଇନଭାଇଟ୍, ତାରପରେ ଗୁଟେ ପ୍ରୋଫାଇଲ୍। ପ୍ରୋଫାଇଲ୍ ନେ କ୍ଲିକ୍ କରିକିନା ମାନେ ତମର ଇମେଲ୍ ଆଇଡି ଦେଇକିନା ମାନେ ତମର ଆକାଉଣ୍ଟ ଟେ ଓପନ୍ କରି ପକାବାର ଅଛି। ତାରପରେ ଦେଖ, ଏନେ ହୋମ୍ ପେଜ୍ ନେ ଏନ୍ତା ଇଣ୍ଟରଫେସ୍ ଆଇବା, ମାନେ ଭିଡ଼ିଓ ମାନେ ଚଲବା, ଯେନ୍ଥି କି ମାନେ ଏଟା ଭିଡ଼ିଓ ମାନେ ଦେଖିକିନା ମାନେ ଅର୍ନିଂ କରିପାରବ। ଦେଖ, ଅର୍ନିଂ କେନ୍ତା ହେବା। ଦେଖ, ଭିଡ଼ିଓ ଦେଖ, ଭିଡ଼ିଓ ଚଲୁଛେ, ଉପରେ ଦେଖ, ଉପର ଆଡ଼େ ସାଇଡ୍ ନେ ଗୁଟେ ବକ୍ସ ର ଚିହ୍ନାଟେ ଅଛେ, ଯେନ୍ଟା କି ୟେଲୋ ଲାଇନ୍ ଥି ଇଏ ହଉଛେ। ମାନେ ଏଟା ସ୍କ୍ରୋଲ୍ କରୁଥିବ, ଦେଖ, ଏନେ ତାର ଇଏଟା ମାନେ ଇଏ ହଉଥିବା। ଦେଖ, ଏଖେନ୍ ମତେ 700 ଟଙ୍କା ଦିନେ ମିଲିଗଲା। ଏଟାକେ କ୍ଲିକ୍ କରିକିନା ମାନେ ଇନୁ ମୋର୍ ଏଥି ଏଡ୍ ବି ହେଇଯିବା, ଏଟା କ୍ଲିକ୍ କରିଦେବି। ତାରପରେ ଦେଖ, ଫେର୍ ହୋମ୍ ପେଜ୍ ନିକେ ଆଇବା। ଦେଖ, ଆଦେ ଫେର୍ ଗିନ୍ଦ୍ରୁଛେ, ହେନ୍ତା ଗିନ୍ଦ୍ରି ଗିନ୍ଦ୍ରି ମାନେ ତମର ହେଟା କମ୍ପ୍ଲିଟ୍ ହେଇଯିବା। ତାରପରେ ହେଟାକେ କ୍ଲିକ୍ କରିକିନା ମାନେ ହେଟାକେ ତମର ରିୱାର୍ଡ ୱାଲେଟ୍ ଥି ତମର ଏଡ୍ କରିପାରବ। ଏଡ୍ କରି ସାରଲା ବାଦ ସେଟାକେ ୱିଡ୍ର ବି କରିପାରବ। ଦେଖ, ଆଦେ ଏନେ କ୍ଲିକ୍ କରଲି, କ୍ଲିକ୍ କରଲି। ଏନେ କ୍ଲିକ୍ କରଲେ ଏଡ୍ ହେଇଯିବା ସେଟା ତାର ମାନେ ତମର ଅଛି। ତ ହୋମ୍ ପେଜ୍ ନିକେ ଆସୁଁ, ଯେନ୍ଟା କି ଏନେ କ୍ଲିକ୍ କରଲେ ହେନେ ଏଡ୍ ହେଇଯିବା। ହେନ୍ତା ଏଇଟା ମାନେ ଭିଡ଼ିଓ ମାନେ ଦେଖିକିନା ମାନେ ଅର୍ନିଂ କରିପାରବ। ଦେଖ, ଏଟା ଗିନ୍ଦ୍ରୁଛେ, ରାଉଣ୍ଡ ଟେ ୟେଲୋ କଲର୍ ର ଲାଇନ୍ ଟେ ଅଛେ, ସେଟାକେ ଏଛେନ୍ ଏନେ କ୍ଲିକ୍ କରଲେ ହେଇଯିବା ତମର ଏଥି। ତାରପରେ ଏନେ ଦେଖ, ଇନଭାଇଟ୍ ନେ ଦେଖ, ଇନଭାଇଟ୍ ଥି ମାନେ ରେଫର୍ ଏଣ୍ଡ ଅର୍ନ ବି କରିପାରବ, ଯେନ୍ଟା କି ତମେ ଏନେ ରେଫର୍ କରିକିନା ଅର୍ନିଂ କରିପାରବ। ଦେଖ, ଏନେ ଲିଡର ବୋର୍ଡ ଅଛେ, ଯେନ୍ଥି କି ମାନେ ତମର ରାଙ୍କିଙ୍ଗ ଦେଖଉଛେ, କିଏ କେତେ ଟଙ୍କା କମେଇଛେ। ଏନେ ମନ୍ଥଲି ଦେଖ, ଏନେ କେତେ ଟଙ୍କା ଲେଖା କମଉଛନ୍ ଯେ ଲୋକମାନେ। 25,700 ଏତ୍କି ଟଙ୍କା ଜଣେ କମେଇଛେ, ସେକେଣ୍ଡ ଥି ଆଦେ ଅଛେ, ଥାର୍ଡ ଥି ଅଛେ। ଏନ୍ତା ମାନେ ଅର୍ନିଂ କରିପାରବ ଇ ଆପ୍ ଥି। ତାରପରେ ଏନେ ଦେଖ, ରିୱାର୍ଡ ନେ କ୍ଲିକ୍ କରବ, ୱାଲେଟ୍ ସେକ୍ସନ୍ ନେ। ତାରପରେ ଏନେ ଦେଖ, ମୋର୍ ହେତେ ବେଲେ ସବୁ ଏଡ୍ ହେଇଗଲା, ମୋର୍ କଏନ୍ ମାନେ ମୋର୍ ୱାଲେଟ୍ ଥି ଅଛେ ଏଖେନ୍ 9 ଟଙ୍କା 24 ପଇସା। ତ ଏନେ ଦେଖ, ଆପ୍ସ ମାନେ ଇନଷ୍ଟଲ୍ କରିକିନା ମାନେ ଅର୍ନିଂ କରିପାରବ। ଏନ୍ତା ଅଲଗା ଅଲଗା ଆପ୍ସ ମାନେ ଅଛେ। ଇ ଆପ୍ସ ଥି ଗେଟ୍ ନେ କ୍ଲିକ୍ କରିକିନା ମାନେ ଏତ୍କି ଟଙ୍କା ମାନେ କଏନ୍ସ ଅର୍ନିଂ କରିପାରବ, ଯେନ୍ଟା କି କନଭର୍ଟ ହେଇଯିବା ରୁପିସ୍ ଥି, ରୁପିସ୍ କେ ତମେ ତାର ମାନେ ୱିଡ୍ର କରିପାରବ ତମର ପେଟିଏମ୍ ଆକାଉଣ୍ଟ ନିକେ। ଇନେ ଦେଖ, ଟାସ୍କ ଆମାଉଣ୍ଟ, ଇନଭାଇଟ୍ ଆମାଉଣ୍ଟ, ଇନେ ଦୁଇଟା ଅଛେ। ଇନଭାଇଟ୍ ର ଇଆଡ଼େ ଦେଖାସି, ଟାସ୍କ ର ଇଆଡ଼େ ଦେଖାସି। ଦେଖ, ତାରପରେ ପ୍ରାଇମ୍ ସେକ୍ସନ୍ ଏଇଟା ଅଛେ, ଅଲଗା ଅଲଗା ଅଫର୍ ମାନେ ଦେଇଛେ, ହେନ୍ତା ହାଇ ବୋନସ୍ ଦେଇଛେ। ଦେଖ, ଏନେ ବେଶୀ ବୋନସ୍ ଦରକାର ବେଲେ ତମକେ ଇ ଆପ୍ସ ମାନକେ ଇନଷ୍ଟଲ୍ କରିକିନା ମାନେ ଇଏ କରବାର ଅଛେ, ରେଜିଷ୍ଟର କରିକିନା ମାନେ ଇଥି ମାନେ ତମର ଆଧାର କାର୍ଡ, କାଁ କାଁ ଆକାଉଣ୍ଟ ମାନେ ବନେଇକେ ଲାଗ୍ସି। ତାରପରେ ଏନେ ଡେଲି ନେ ଦେଖ, ଡେଲି ନେ ଇଟା ମାନେ ଅଲଗା ଅଲଗା ଟାସ୍କ ମାନେ ଅଛେ, ଯେନ୍ଟା କି କମ୍ପ୍ଲିଟ୍ କରିକିନା ଅର୍ନିଂ କରିପାରବ। ନ୍ୟୁ ୟୁଜର୍ ଲାଗି ଦେଖ, ଏନେ ଦେଇଛେ ଅପସନ୍ ମାନେ, ଇଟା ଅଲଗା ଅଲଗାଟା। ହେନ୍ତା ମାନେ ଏଥି ଅର୍ନିଂ କରିପାରବ। ଦେଖ, ଆପ୍ସ ମାନେ ଇନଷ୍ଟଲ୍ କରିକିନା ମାନେ ଯେତେ ଅଛି, ବହୁତ ଅଛି ଆପ୍, ଯେତେଟା ପାରବ ନେଟ୍ ସରବା, ବାକି ଅର୍ନିଂ କରିପାରବ ଏଥି। ତ ଇଟା ଗଲା। ତାପରେ ଇନେ ଇନଭାଇଟ୍ ବି କରିପାରବ। ତାପରେ ଇନେ ଦେଖ, ତାପରେ ୱିଡ୍ର କେନ୍ତା କରମା? ଉପରେ ଦେଖ, ଇନେ ଏକା ତମର ୱିଡ୍ର ଲେଖା ହେଇଛେ, ୱିଡ୍ର ନେ କ୍ଲିକ୍ କରବ। ୱିଡ୍ର ନେ କ୍ଲିକ୍ କଲା ବାଦ ଇନେ ଦେଖ, ଇଟା ସବୁ କମିଂ ସୁନ୍ ଅଛେ। ଦେଖ, ଫ୍ଲିପକାର୍ଟର ତମର ଇଏଟା, ଫ୍ଲିପକାର୍ଟର ଥି ୱିଡ୍ର କରିପାରବ, ତାରପରେ ବ୍ୟାଙ୍କ କାର୍ଡ ଥି, ତାରପରେ ମୋବାଇଲ ରିଚାର୍ଜ କରିପାରବ, ତାରପରେ UPI transaction କରିପାରବ, ତାରପରେ ପେପାଲ୍ ଆକାଉଣ୍ଟ ବି କରିପାରବ। ଫିଲହାଲ ଏଛେନ୍ ତମର ପେଟିଏମ୍ ଆକାଉଣ୍ଟ ଦେଇଛେ ଇନେ, ପେଟିଏମ୍ ନ କରିକିନା ଇନେ ଦେଖ, ଏତ୍କିଟା କଏନ୍ସ କି ଏତେ ଟଙ୍କା ମାନେ ଦେଇଛେ ଇନେ, 100ଟାକେ ଇନେ ଏତ୍କି, 100 ଟଙ୍କାକେ ଏତ୍କିଟା କଏନ୍ ଦରକାର। ତାରପରେ ହେନ୍ତା ଭିଡ଼ିଓ ଦେଖି ଦେଖି ତ ମାନେ 100, 100 କାଣା ବହୁତ ବେଶୀ ବି କମେଇ ପାରବ। ତ ସବୁଦିନ ଏନ୍ତା ମାନେ ଦେଖି ଦେଖି ଯେନ୍ ତମର ସୋସିଆଲ ମିଡ଼ିଆ ଥି ମାନେ ୱେଷ୍ଟ କରୁଛ ଟାଇମଟା, ଇ ଆପ୍ ଥି ଦେଇକିନା ମାନେ ଅର୍ନିଂ କରିପାରବ। ଇନେ ଦେଖ, ଡେଲି ଚେକିଂ ଫ୍ରି ହେସି। ଇନେ ଉପରେ ରାଇଟ୍ ଚିହ୍ନଟେ ଅଛେ, ଦେଖ, ଇନେ କ୍ଲିକ୍ କରିକିନା ଇନେ ଡେଲି ଚେକିଂ କରିପାରବ, ଯେନ୍ଟା କି ଇହାଦେ ଏନ୍ତା କ୍ଲିକ୍ କରିକିନା ଆର୍ନ ମୋର୍ ମନି ଲେଖିଛେ ଇନେ ଦେଖ। ଏନ୍ତା ମାନେ ଏଟା ଦେଖ, ଆଜିରଟା ମୋର୍ ଚେକିଂ ହେଇଗଲାନ, 1000ଟା କଏନ୍। ତାପରେ ଅଛି ଡେ 2 ଥି ଦେଖ 2000, ତାପରେ 3, 4 ହେନ୍ତା ଦେଇ ଦେଇକିରି ମାନେ ଚେକିଂ କରିବ, ତମକେ ଏଠୁ ବି ଅର୍ନିଂ ହେବା। ତ ଆଜିର ଭିଡ଼ିଓ ଏତେ ଦୂର ଥିଲା। କେନ୍ତା ଲାଗଲା ଯେ କମେଣ୍ଟ କରବ, ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରବ, ଚ୍ୟାନେଲ୍କେ ନୂଆ ଅଛେ ବୋଲେ ସବସ୍କ୍ରାଇବ୍ କରବ। ଦେଖା ହେମା ଆଉ ଗୁଟେ ଭିଡ଼ିଓ ଥି। ଜୁହାର, ଜୟ ମା ସମଲେଇ। You're a superhero.